ଭୁଜିକେ କାଣା ଭୁଜି ବଲମା, ଭୁଜିକେ କାଣା ଭୁଜି ବଲମା, ନାଇଁ ରାନ୍ଧିଥିଲା ଲେଥା। ଓ ବନ୍ଧୁକେ କାଁ ବନ୍ଧୁ ବଲମା ହୋ, ଯେନ୍ ବନ୍ଧୁ ନାଇଁ ହଉଥିବା କଥା। ଏ ଯେନ୍ତା ବନ୍ଧୁ ମତେ ଡାକିଛନ୍ ରଣା ସାର୍, ଯେ ଖଡ଼ଗ ମହୋତ୍ସବ ପ୍ରଥମ କରି କର୍ମା, ଆସବେ କବିମାନେ ବଏଲେ ଡାକିଛନ୍। ଖରେ ସଭେ ଫନାବେ କବାରକେ, ଡରେ ଡବଲ କବାର କରବେ। ଓ ଇଟା ଗଙ୍ଗା ବୋଲି ଯଦି ମାନବେ, ଖାଲି ଇ ଧୁନ୍ଦୁକଲ ଲାଗି ନାଇଁ, ସମସ୍ତେ ଯଦି ଏତ୍କିକେ ଚାହେବେ, ତାହେଲେ ଖଡ଼ଗ ମହୋତ୍ସବ ଓଡ଼ିଶା ଭିତରେ ଗୁଟେ ନିଶ୍ଚୟ ନାଁ ରଖବା। ଇଟା ପ୍ରଥମ କା କରି ପ୍ରଥମ ଇତିହାସରେ ରହୁ, ଇଟା ସମସ୍ତେ ଇ କାମ କରୁନ୍, ଏତ୍କି ମୋର ଆଶା ଓ ବିଶ୍ୱାସ ହେ। ଓ ଏବା ଥର ଯଦି ଡାକବେ ରଣା ବାବୁ ମତେ ଇ ଖଡ଼ଗ ମହୋତ୍ସବ, 2 ନମ୍ବର ଖଡ଼ଗ ମହୋତ୍ସବରେ ଓ ଗାମଛା ନାଇଁ ଦେବେ। କେନ୍ତା ବଏଲେ, ଆମେ ସବୁଦିନ ଘରକେ ଯାଉଛୁ, ଘରକେ ପହଞ୍ଚିଲୁ ଡେଲି, ତ ଆମେ ଘରକେ ଯାଉଛୁ, ରାତି ଅଧରାତି ସବୁଦିନ ପ୍ରୋଗ୍ରାମ ହେ। କୁକୁରମାନେ ବି ଆମକୁ ନାଇଁ ଭୁକବାରି, ତାକେ କାଣା ଭୁକବୁ, ସୋଚ ପବନ ଭୁକୁଲା ଗୁଟେ ଦେଖ। ଇ ତାକେ କାଣା ଭୁକବୁ, ପବନ ଖର୍ଚ୍ଚା କରବୁ ବୋଲଛନ୍। ଆଉ ତାହାର ଦଉଛୁ, ବାଟ ତ ଚୋର ଠେଁ ଆମକୁ ଠେକନ୍ ନେଇ। କାଣା ପାଇବୁ? ଯ ହେଲେ ସାର୍ଟିଫିକେଟ କି ଗାମଛା ଖଣ୍ଡେ, ତାର ଯାଇକରି ଘରବାଲିକେ ଆମେ କହେସୁଁ, ଏ, ଆଏଲି ନ, ଶୁନୁଛୁ କେଁ? କିଏ ଶୁନୁଛେ? ଡେଲି ଗଲାଟା, ରୋଜ ଗଲାଟା, ଶୁନବା କେନ? କଲିଂ ବେଲ ମାରଲେ, ସେଟା କେତେବେଲୁ ସେ କନେକ୍ସନକେ କାଟି ନେଇଥିସି। ତାହାର କଲ୍ କରବେ, କଲ୍ କରବେ ବଏଲେ ସେଟାକେ ବିଜି ବତାବା, ସେ ବିଜି ମୋଡରେ ରଖି ନେଇଥିବା। ମଲେ ତାହାର ଘାଟା ଟିପେ, ଏ, ଶୁନୁଛୁ କେଁ? ଆଏଲି ନ, ଆଏଲି ନ ବଏଲେ ତାହାର ଏକେ ବେତେଲ ହେବା। କେନକେ ଯାଇଥିଲ? ଇଟା ଖଡ଼ଗ ମହୋତ୍ସବ ଯାଇଥିଲୁ ପରେ ରଣା ବାବୁ ଦେଖୁଛନ୍ କି ନି, ଇଟା କେନ୍ତା ଗାମଛାଟେ ଦେଇଛନ୍, ହେଟା କାଣା ମୁଇଁ ବ୍ଲାଉଜ ଟିପି ବଲବା। ତାହାର ସେ ଗୁଟେ ମାଲଟେ ବି ଯେନୁ ଯେନ୍ତା ଦେଇଥିସନ୍, ଭେଲ ସେ ବିହା ବେଲକେ ବରନମାଲା ପାସରି ନେଇଥିଲି ବୋଲିକରି, ସେ ବରନମାଲାକେ ଦେଲେ ସେ ଔଷଧ ହେବା ବୋଲିକରି। ଇଟା ମାଲଟେ ବି ଦେଇଛନ୍, ଏ ମାଲ କାଁ କରମି? ତୁମେ କ୍ୟା କରି ଇଟା ଯାଇଛ କି ସବୁଦିନ ରାତି ବଲବା ଫେରି ଘାଏ ଗଲେ? ଇଟା ପରେ ଆମର ଭାଷା ସାହିତ୍ୟକେ ଆମେ ଟେକି ଯାଉଛୁ, ସବୁ ବାପରେ ରେ ଦେଖ ତ ବଲବା। ଇ ରନ୍ଧା ଘରେ ପାଏନ୍ ଦୋରୋ ଦୋରୋ ଗଲୁଛେ ଯେ ଖପର ଟେକି ନୁହେଁ ପାରେ, ଇ ପରେ ବଜରଙ୍ଗ ବଲି ଏ, ଭାଷାକେ ଟେକି ଯାଉଛେ ବଲସି। ଓ ଏକେ ରେତି ରେତି ତାହାର ଯାହା ପାରବା ଗାଲ ଦେବା, ରଣା ବାବୁ, ଏବା ବର୍ଷ ଯଦି ଡାକବେ, ଛୋଟ ମୋଟ କରି ଶାଢ଼ୀ ଗୁଟେ ଦେବେ। ଯେନ୍ତା କି ମତେ ଆର ଦିନ ଏକଦମ ଦେଖିଲି, ଏ, ହେଲି ନ, ଟାଟା ବୋଇଲ, ସାତଲା ଟାଟି ନେବା। ଅନ୍ ଶାଢ଼ୀ ଟେ ଏମିତି ବେକା ବଲବା କି ନି। ତାର ଖନା ପକେଇ ଦେଲେ, କାଲ କେନକେ ଯିବ? ଖଡ଼ଗ ମହୋତ୍ସବ, ପରଦିନ କେନକେ ଯିବ? ସେ ଆମର ହତା ବରଗଡ଼ ମହୋତ୍ସବ। କାଁ କରି ତୁଇ ପଚରଉଛୁ କି ବକ୍ତି କିରି ବୋଇଲେ, ନାଇଁ, ହେନ୍ତା ନାଇଁ ଗୋ, ତୁମର ପେଟ୍ ଟିକେ ଆରାମ କରି ବଲତା କି। ବୋଇଲେ, ସେଥିର୍ ଲାଗି ରଣା ବାବୁ, ମୁଇଁ କହୁଛେଁ, ମୋର୍ ଲାଗି ଶାଢ଼ୀ ସୁଢ଼ା ଗୁଟେ ଦେବେ। ଆପଣମାନେ ଦେଖିଥିବେ, The Great Odisha Political Circus ଓଟିଭିରେ, ସେଥି ମୁଇଁ ବି ଥିଲି। ବୋଇଲେ ଓଡ଼ିଆ ଚଳଚ୍ଚିତ୍ର ମିହିର ଦାସ ବୋଇଲେ, ସାହୁ ବାବୁ ଆପଣ ଭଲ କବିତା ଲେଖୁଛନ୍ତି, ହେଲେ ଶୁଦ୍ଧ ଭାଷାରେ ଲେଖୁନ୍ କାହିଁକି ବୋଇଲେ। ସେ ହଳଧର ପତିକେ ବୋଇଲେ, ଆମର ସମ୍ବଲପୁରୀ କୋଶଲି କାଣା ଅଶୁଦ୍ଧ ହେଇଯିବା ଆଜ୍ଞା, ଛିତିଆ ମିତିଆ ହେଇଯିବା ବୋଇଲେ। ଛିତିଆ ମିତିଆ କି ଆମେ ଅଶୁଦ୍ଧ ବୋଲୁଛୁ? ନାଇଁ ମ, ସେମିତି ନୁହଁ, ଆମ କଟକୀ ଭାଷା ଟିକେ ଭଲ ଭାଷା, ଶୁଦ୍ଧ ଭାଷା। ଓହୋ, ଭଲ ଭାଷା, ଶୁଦ୍ଧ ଭାଷା। ଇହାଦେ କ୍ୟା ବୋଲଛ ଆଜ୍ଞା? ଡାହାଣ ବୋଇଲେ। ଡାହାଣର ପ୍ରମାଣ କାଣା ଅଛି? ଡାହାଣ ତ ଡାହାଣ ବୋଇଲେ। ମୁଟନ ମିଶି ଆମର କି ପ୍ରମାଣ ଅଛି? କୋଉ ପ୍ରମାଣ ଅଛି କହିଲ ବୋଇଲେ, ଦେଖ, ଭୁଜ ଧାତୁରୁ ଆସିଛେ, ଆମେ ଇ ହାତେ ଭୋଜନ କରସୁଁ ବୋଲି ଭୁଜନି ବୋଲସୁଁ। ଇ ହାତେ ଡିବରି ଧରସୁଁ ବୋଲି ଡେବରି ବୋଲସୁଁ। ଦେହକେ ଗିଲି କରି ରହୁଛେ ବୋଲି ଦେହଗିଲି ବୋଲସୁଁ। ଏନ୍ତା ଆମର ପ୍ରମାଣ ଅଛି ଆଜ୍ଞା। ଇହାଦେ ଚାହା ପିଇଲା ମିହିର ବାବୁ, ଜହ ଚିନି ଲାଗିଥିଲେ ଆପଣ କାଁ ବୋଲବେ? ଅତି ଚିନି ଲାଗିଛି କି ବେଶୀ ଚିନି ଲାଗିଛି? ଅତି ମିଠା କି ବେଶୀ ମିଠା? ଅତି ବେଶୀ ସବୁଥି ଲଗାବେ। ହେଲେ ଆମରଟା ହେନ୍ତା ନୁହେଁ। ସାଂସ୍କ୍ରିଟ ଓ ଇଂଲିଶ ୱାର୍ଡ ଯେନ୍ତିଟା ସେଥି ଯେନ୍ତା ଲାଗ୍ସି, ଆମରଟା ହେନ୍ତା ଲାଗ୍ସି। କେମିତି ବୋଇଲେ, ଖଣ୍ଡ ମଧୁ, ପଟ କଷା, ଟରା ମିଞ୍ଜର, ନୁନିଆ, କୋଚ ପିତା। ଖଣ୍ଡ ମଧୁର କି ଖଣ୍ଡ କଷା ନା ହୁଏ, କି ପଟ କଷା କି ପଟ ମଧୁର ନା ହୁଏ। ହଁ, ଆପଣ କବି ଲୋକ, ଆମେ କଳାକାର ଲୋକ, ହଁ, ହେଟା କହିପାର। ତୁମେ ଯେନ୍ତି ପିଟିଲେ ବାଡ଼େଇଲା କାଟୁଛି ବୋଲଛ, ଆମରଟା ହେନ୍ତା ନା ହୁଏ। ଛୋଟ ଥି ପିଟିଲେ ଝାଟେ ଦେଲା, ବଡ଼ ଥି ପିଟିଲେ ବାଡ଼େଇ ଦେଲା, ଖବଡ଼େଇ ମାରିଲେ ଲେଦେଇ ଦେଲା, ଅଉ ବଡ଼ ଥି ପିଟିଲେ ଠେଙ୍ଗେ ଦେଲା, ଅଉ ବଡ଼ ଥି ପିଟିଲେ ଅଡ଼େ ଦେଲା, ଚପଲ ଥି ପିଟିଲେ ଚପଲେ ଦେଲା, ଉଗଲି ଥି ପିଟିଲେ ଭୁଗଲେ ଦେଲା, ଯେ ଥି ପିଟମା ସେଥିର୍ କଥା ଥିସି। ହେଲେ ତୁମେ କାଁ କହୁଛ? ବାଡ଼େଇଲା କାଟୁଛି। ଯେ ଥି ପିଟିଲେ ବି ବାଡ଼େଇଲା କାଟୁଛି। ଆମରଟା ହେନ୍ତା ନୁହେଁ। ଗୁଟେ ଠାନେ ଦୀପଟେ ପାନି ଉତରୁଛେ, ମୀର ବାବୁ କାଁ ବୋଲବ? ଦୀପ ଭାସୁଛି ବୋଇଲେ, ହେ ଗୁଟେ ତ କହେବ, ଆମରଟା ଯେନ୍ତା ଥିସି ହେନ୍ତା ବୋଇଲେ। କେମିତି ବୋଇଲେ? ତାଙ୍କେ ଥିଲେ ଉପଲୁଛେ ଓ ପଲେଇ ଯାଉଥିଲେ ଉହୁଲୁଛେ। ତୁମେ ଉପଲୁଥିଲେ ବି ଭାସୁଛି ଓ ଉହୁଲୁଥିଲେ ବି। ହଁ, ଆପଣ।